ହାଇ ଦୋସ୍ତ, ଆମର୍ ଚ୍ୟାନେଲ୍ ଯଦି ସବସ୍କ୍ରାଇବ୍ ନାଇଁ କରବାର୍ ବେଲେ ଇହାଦେ ସବସ୍କ୍ରାଇବ୍ କରିଦିଅ, ଆରୁ ଇ ବେଲ୍ ବଟନ୍ କେ ଦବେଇ କରି ଆମର୍ ଭିଡ଼ିଓ ନୋଟିଫିକେସନ୍ ଅନ୍ କରିଦିଅ, ତାକି ଆପଣଙ୍କର ପାଖକେ ଭିଡ଼ିଓ ନୂଆ ନୂଆଟା ଆସୁଥାଉ। ଆଜିର ଟପିକ୍ ହଉଛେ କି ଚଡ଼କ୍, ବର୍ଷା ମାସର ଚଡ଼କ୍ ଥି କେନ୍ତା କରି ବଞ୍ଚମା। ତ ଭିଡ଼ିଓକେ ପୁରା ଦେଖବେ ଆର୍ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। ତ ଚଲୋ ଷ୍ଟାର୍ଟ କର୍ମା। ବର୍ଷା ହେଲା ବେଲେ ଚଡ଼କ୍ ମାରବା ତ ସାମାନ୍ୟ କଥା ହେ, ବାକି ବଞ୍ଚିବାଟା ବତାବାର୍ କେ ଅଛେ। ତ ଯେତେବେଲେ ଯାଉଥିବେ ରାସ୍ତାରେ ବେଲେ କେବେ ବି ଗଛର୍ ବୁନ୍ଦେ ନାଇଁ ଅଟକିବେ। ହେବା ବେଲେ ବର୍ଷା ଥି ପଲେଇ ଯିବେ ପଛେ, ଲେକିନ୍ ଗଛର୍ ବୁନ୍ଦେ ଅଟକିବାଟା ଭଲ୍ ନାଇଁ ସେ। ଏକ ପହଲା ଟପିକ୍। ଦୁଇ ନମ୍ବର ଟପିକ୍ ହେଲା, କେନ୍ସି ବି ଇଲେକ୍ଟ୍ରିକ୍ ଖମା ୟା ଆମର୍ ଲୁହା ଖୁଣ୍ଟରେ ଠିଆ ନାଇଁ ହେବାର୍ଟା, ବାକି ଘର୍ ଘୁରା ଭିତରେ ବସବାର୍ଟା ଭଲ୍। ତ ଏଟା ଦୁଇ ନମ୍ବରଟା ହେଲା। ତିନ୍ ନମ୍ବରଟା ହଉଛେ ଯେ ଘର୍ ବାହାରେ ନାଇଁ ଠାଡ଼େବେ, ବାକି ଘର୍ ଭିତରେ ଠିଆ ହେଲେ ଚଲବା। ବାକି ଘର୍ ତରାନୁ କି ଘର୍ ବାହାରେ ଠିଆ ହେବାଟା ଭଲ୍ ନୁହେଁ। ଆରୁ ଏଟା ତ ତିନ୍ ନମ୍ବର ଗଲା। ଚାର୍ ନମ୍ବରଟା ହଉଛେ ଯେ ବର୍ଷା ହଉଥିବା କି ଚଡ଼କ୍ ମାରୁଥିବା ବେଲେ ଛତା ଧରିକରି ନେଇଯିବେ, ଲୁହା ଛତା, ଯେନ୍ତାକି ଉପରେ ଲୁହା ବାଡ଼ି ଲାଗିଥିବା, ଏନ୍ତା ଛତା ଧରିକରି ନେଇଯିବେ। ପ୍ଲାଷ୍ଟିକ୍ ଛତା ହେଲେ ଚଲବା, ଉପରେ ଯେନ୍ ଠିପି ବାଗିର୍ ପ୍ଲାଷ୍ଟିକ୍ ଲାଗିଥିସି। ଆଉ ଗୁଟେ କଥା, ରାସ୍ତାରେ ଗଲା ବେଲେ ଖାଲି ପାଦେ ନାଇଁ ଯିବେ, ବାକି ବୁଟ୍ କିମ୍ବା ଚପଲ ପିନ୍ଧିକରି ଯିବାର୍ଟା ଭଲ୍ ହେ। ତ ଭିଡ଼ିଓ ଭଲ୍ ଲାଗଲା ବେଲେ ପ୍ଲିଜ୍ ଲାଇକ୍ କରବେ, ଆରୁ କମେଣ୍ଟ କରବେ, ସେୟାର କରବେ, ଆରୁ ଚ୍ୟାନେଲ୍ ନୂଆ ଅଛନ୍ ବେଲେ ପ୍ଲିଜ୍ ସବସ୍କ୍ରାଇବ୍ କରିନେବେ। Thank you for watching.